ଜୟ ମା ଠାକୁରାଣୀ, ସବକେ ମୋର୍ ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସବୁ ଭଲସେ ଥିବେ। ତ ଇଟା ମୁଇଁ ବହୁତ ଦିନ ପରେ ଗୁଟେ ମିନି ଭ୍ଲଗ୍ ବନଉଛେଁ। ତ ଇଟା ହଉଛେ ସବୁ 3 ଦିନର ମିକ୍ସ ହେଇଯାଇଛେ। ତ ଆଜି ଛାଡୁଛେଁ, ତ ଆପଣମାନେ ଦେଖିବେ କେନ୍ତା ଲାଗ୍ବା। ଆଉ ଆଜି ମୁଇଁ ବହୁତ ଖୁସି ହେଇଛେଁ, କାଏଁ କି ଆପଣମାନେ ଆଗକେ ଚାଲନ୍ ଦେଖେବି। ତ ଇଟା ଭାବୁଛନ୍ କି ମୁଇଁ କାହାକେ ୱେଟ୍ କରିଛେଁ, ତ ଦେଖନ୍ କି ମୁଇଁ କାହାକେ ୱେଟ୍ କରିଛେଁ ଯେ। ତ ଇଟା 3 ମାସ ପରେ ମୋର୍ ମା ଆସିଛନ୍। ହାଇଦ୍ରାବାଦରେ ଥିଲେ, ତାଙ୍କର ଟ୍ରିଟମେଣ୍ଟ ଚାଲୁଥିଲା। ତ ନାନୀ ମାନଙ୍କର ସଙ୍ଗେ ଇଟା ଆସୁଛନ୍। ବାପା ଆଣି ଯାଇଥିଲେ ଇଟା ମୋଟେର ତକ୍, ସେମାନେ ସେନୁ ବସରେ ଆସିଥିଲେ। ତ ଆଜି ମୁଇଁ ବହୁତ ଖୁସି ଅଛି, ଏତେ ଦିନ ପରେ ମୁଇଁ ମୋର୍ ମାକେ ଭେଟବି। ତ ସୁକୁନ ତ ଲାଗ୍ବା ହିଁ ଲାଗ୍ବା ନା। ତ ଦେଖନ୍, ଇଟା ନାନୀ ମାନକେ ମୁଇଁ ସିଆଡ଼େ ଫିଟ୍ କରିଦେଲି ଆଉ ମୋର୍ ମାକେ ସିଆଡ଼େ ଆନିଗଲି। ତ ଏତେ ଶାନ୍ତି ଲାଗଲା, ନାଇଁ କହନ୍ ନା, 3 ମାସ ମୋର୍ କା'ଯେ 3 ବର୍ଷ ପୁରା ଲାଗିଗଲା। ତ ଯେନ୍ ସୁକୁନ ଲାଗଲା ମା ଆସ୍ଲା ପରେ, ଆପଣମାନକେ ମୁଇଁ କହି ବି ନାଇଁ ପାରେ, କାଏଁ କି ଏତେ ଦିନ ମତେ ବହୁତ ଏକଲା ଫିଲ୍ ହେଲା, କାଏଁ କି ମା ବିନା ତ ଜାନିଛନ୍ ନା ସଂସାର ଅଧୁରା। ତ ଇଟା ମୁଇଁ ଯାଉଛେଁ, ଇଟା ମନ୍ଦିର, ମଙ୍ଗଳବାର ଥିଲା, ଇଟା ପୂଜା ସାମାନ କିନିକିନା ମୁଇଁ ଇଟା ପଲେଇଲି ଠାକୁରାଣୀ ମନ୍ଦିର। ତ ସକାଲେ ରନ୍ଧାବଢ଼ା ସରେଇ ଦେଇଥିଲି ନା, ତ ଇଟା ମନ୍ଦିର ଦର୍ଶନ କରିଦିଅନ୍ ଆପଣ ମାକେ। ଦେଖି ପାରୁଥିବେ, ଇଟା ଚୈତ୍ର ଅଛି, ବହୁତ ଭିଡ଼ ଅଛି ମନ୍ଦିର। ତ ଇଟା ବହୁତ ଲାଇନ ସରଲା ପରେ ହିଁ ମାକେ ଦର୍ଶନ ଟିକେ ମିଲଲା। ତ ଦେଖନ୍ ମାକେ, ଜୟ ମା ଠାକୁରାଣୀ। ତ ମାକେ ବହୁତ ୱେଟିଂ ପରେ ଦର୍ଶନ କରବାକେ ମିଲଲା। ତ ଇଟା ଆସଲି ଘର୍ ଆଉ ସାମାନ ମାନେ ନେଇକିନା ଆଣିଥିଲେ, ତ ଇଟା ମୁଇଁ ରଖିଦେଲି। ଦେଖି ପାରୁଥିବେ, ସବୁ ବିଛା ଚାଲିଛେ। ତାପରେ ଇଟା ରିଲ୍ସ ବନାବା କାଜେ ଟିକେ ମୁଇଁ ରେଡି ହେଇଗଲି ଆଉ ଭିଡିଓ ବନେଇ ସାରିଲା ପରେ ଦେଖିଲି ମା ବଡ଼ି ବନଉଛନ୍, ଇଟା ପାପଡ଼ ବଡ଼ି। ତ ଦେଖନ୍, ନାନୀ ଆଉ ମା ଇଟା ମିଶିକିନା ବନଉଛନ୍। ଆଉ ଇଟା ମୋର୍ ଭାଇ ବୁଲି ଆସିଥିଲା ଯେ ଦେଖନ୍, ଟିଭି ଦେଖୁଛେ ଶୋଇ ଶୋଇ। ଦେଖାଇବା ଆଉ ଗୋଟେ।